ବନ୍ଧୁଗଣ, ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜିର୍ ଭିଡିଓରେ ମୁଇଁ ଆପଣମାନକେ ବତାମି କି ଆପଣମାନଙ୍କର ମୋବାଇଲର ଡାଟା କେନ୍ତା କରି ସବ୍ କରବେ। ଆପଣମାନେ ପରିଶାନଟା ହଉଥିବେ କି ମୋର୍ ମୋବାଇଲର ଡାଟା କେନ୍ତା ଏତେ ଜଲ୍ଦି ସରିଯାଉଛେ, ଆପଣମାନେ ପରିଶାନଟା ହଉଥିବେ। ମୁଇଁ ଆଜିର୍ ଭିଡିଓରେ ଆପଣମାନଙ୍କର ଯେନ୍ ପରିଶାନଟା ଅଛି ମୁଇଁ ଦୂର କରମି। ଆପଣମାନ ସ୍ମାର୍ଟଫୋନ୍‌ରେ କିଛି ଆପଣମାନେ ଯଦି ସେଟିଂ କରିଦେବେ ବେଲେ ଆପଣମାନଙ୍କର ମୋବାଇଲର ଡାଟା ପୁରା ବହୁତ ଜଲ୍ଦି ଖତମ୍ ନାଇଁ ହୁଏ। ସେ ଟ୍ରିକ୍‌ଟା କାଣା, ଯଦି ଆପଣମାନେ ଫଲୋ କରବେ ବେଲେ ମୋର୍ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆରୁ ଆପଣମାନେ ସେ ଯେନ୍ ସେଟିଂଟା ଅଛି ସେଟିଂ କରିଦେଲେ ଆପଣମାନଙ୍କର ମୋବାଇଲର ଡାଟା ଖତମ୍ ନାଇଁ ହୁଏ। ସେଥିଲାଗି ସେ ଯେନ୍ ସେଟିଂଟା କାଣା ଅଛି ମୁଇଁ ଚାଲ ଆପଣମାନକେ ସ୍କ୍ରିନ୍ ଭିଡିଓରେ ଦେଖୁଛେଁ। ଫାର୍ଷ୍ଟ ଯିବେ ପ୍ଲେ ଷ୍ଟୋର୍‌କେ। ପ୍ଲେ ଷ୍ଟୋର୍‌କେ ଯାଇ ସାରିଲା ପରେ ଆପଣମାନଙ୍କର ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍‌ର ଲୋଗୋଟା ଆସେ, ଆପଣମାନେ ଇନ ଇଣ୍ଟରଫେସ୍ କରବା, ସେଟାକେ ଆପଣମାନେ କ୍ଲିକ୍ କରବେ। ଦେଖ, ମୁଇଁ କ୍ଲିକ୍ କଲି ଏନ୍ତା। କ୍ଲିକ୍ କରି ସାରିଲା ପରେ ଆପଣମାନକେ କାଣା କରବାର ପଡ଼ବା? ଯେନ୍ ଇ ସେଟିଂ ବୋଲେ ଅପସନ୍‌ଟା ଅଛେ, ଆପଣମାନକେ ଇନ କ୍ଲିକ୍ କରବାର ପଡ଼ବା। ସେଟିଂକେ କ୍ଲିକ୍ କରି ସାରିଲା ପରେ ଏନ୍ତା ଗୁଟେ ଇଣ୍ଟରଫେସ୍ ଆସବା। ଜେନେରାଲ ଫାର୍ଷ୍ଟ ପୁରା ଅପସନ୍‌ଟା ଅଛେ, ଜେନେରାଲକେ କ୍ଲିକ୍ କରିଦେବେ। ଦେନ୍ ଏନ୍ତା ଗୁଟେ ଇଣ୍ଟରଫେସ୍ ଆସବା, ନେଟୱାର୍କ ପ୍ରିଫରେନ୍ସେସ୍, ଏନ ଯେନ୍ ଅଛେ ସେନ ଆପଣମାନକେ କ୍ଲିକ୍ କରବାର ପଡ଼ବା। କ୍ଲିକ୍ କରି ସାରିଲା ପରେ ତଲେ ଗୁଟେ ଏନ୍ତା ଅପସନ୍ ଆସୁଛେ, ଅଟୋ ଅପଡେଟ୍ ଆପ୍ସ, ଆପଣମାନକେ ଇନ କ୍ଲିକ୍ କରବାର ପଡ଼ବା। ମୋରଟା ଅଲରେଡ଼ି ଅଛେ ନା ଫ୍ରେଣ୍ଡ, ସେଟ୍ ଅଛେ। ଆପଣମାନଙ୍କର କାଣା ଥିବା କି ଓଭର ଏନି ନେଟୱାର୍କ ଆପଣମାନଙ୍କର ଏନ୍ତା ଥିବା। ସୋ ଆପଣମାନକେ କାଣା କରବାର ପଡ଼ବା? Don't auto update apps, ଆପଣମାନକେ ଇନ କ୍ଲିକ୍ କରିଦେବାର ପଡ଼ବା। ବେଶୀ କରି ଆପଣମାନଙ୍କର ଡାଟା ଇନ ଏଖା ସରସି, ବେଶୀ କରି ଇନ ଏଖା ସରସି। ଆଉ ଗୁଟେ ଫ୍ରେଣ୍ଡସ୍, ମୁଇଁ ଟ୍ରିକ୍ ବତେଇ ଦଉଛେ କି ଯେନ୍ଟା ଇନ ଗୁଟେ ଅଟୋ ପ୍ଲେ ଭିଡିଓ ଅଛେ, ଆପଣମାନଙ୍କର ଯେନ୍ ଅଟୋ ପ୍ଲେ ଯେନ୍ ଭିଡିଓ ଅଛେ, ଆପଣମାନକେ don't auto play ଭିଡିଓରେ ଆପଣମାନକେ କ୍ଲିକ୍ କରିଦେବାର ପଡ଼ବା। ତାପରେ ବ୍ୟାକ୍ କର୍ମା। ଆଉ ଗୁଟେ କାଣା କି ଆପଣମାନଙ୍କର ହ୍ୱାଟ୍ସଆପ୍‌ରେ ବି ପୁରା ବହୁତ ଜଲ୍ଦି ଡାଟା ଖତମ୍ ହେଇଯାଉଛି। ହ୍ୱାଟ୍ସଆପ୍‌ରେ ବହୁତ ଜଲ୍ଦି ଆପଣମାନଙ୍କର ଡାଟା ଖତମ୍ ହେଇଯାଏସି। ସୋ ଡାଟାକେ ଆମେ ସେଭ୍ କରବାର ଅଛି, କାଣା କରବାର ପଡ଼ବା? ଆର୍ କାଣା କରବାର ପଡ଼ବା କି ଯେନ୍ ଆପଣ ଯେନ୍ ଥ୍ରୀ ଡଟ୍ ଆପଣମାନେ ଦେଖିପାରୁଥିବେ, ଇନ ଆପଣମାନକେ କ୍ଲିକ୍ କରବାର ପଡ଼ବା। ତାପରେ ସେଟିଂ ବୋଲେ ଅପସନ୍‌ଟା ଅଛି, ସେଟିଂରେ କ୍ଲିକ୍ କରବେ। ଦେନ୍ ଏନ୍ତା ଗୁଟେ ଇଣ୍ଟରଫେସ୍ ଆସୁଥିବା ଆପଣମାନଙ୍କର ମୋବାଇଲରେ ବି। ସୋ ଆପଣମାନେ କାଣା କରବେ? ଷ୍ଟୋରେଜ୍ ଆଣ୍ଡ ଡାଟାରେ କ୍ଲିକ୍ କରବେ। ତାପରେ ଏନ୍ତା ଇଣ୍ଟରଫେସ୍ ଆସି ସାରିଲା ପରେ when using mobile ଡାଟାରେ ଆପଣମାନେ କ୍ଲିକ୍ କରିଦେବେ। ଦେନ୍ ଦେଖୁନ୍, ଏନ୍ତା ଅଛି, ପୁରା ଟିକ୍ ଚିହ୍ନଟା ଅଛି। ଇ ଟିକ୍ ଚିହ୍ନଟା ଥିଲେ କାଣା କି ଆପଣମାନଙ୍କର ଯେନ୍ ଫ୍ରେଣ୍ଡଟା ମାନେ କୌଣସି ବି ଭିଡିଓ ମାନେ ସେଣ୍ଡ କଲେ କିନି ଅଟୋମେଟିକ୍ ଡାଉନଲୋଡ୍ ହେଇଯାଏସି ପୁରା। ଯେ ଆପଣମାନେ ଯେନ୍ ଫ୍ରେଣ୍ଡଟା ମାନେ ଯେନ୍ ଭଲ୍ ଫଟୋ ହଉ ୟା ବେଫାଲତୁ ଫଟୋ ମାନେ ହଉ, ଏନ୍ତା ଥିଲେ ଅଟୋମେଟିକ୍ ଡାଉନଲୋଡ୍ ହେଇଯାଏସି, ଆପଣମାନଙ୍କ ମୋବାଇଲର ଡାଟାଟା ପୁରା ଖତମ୍ ହେଇଯାଏସି। ସୋ ଆପଣମାନକେ କାଣା କରବାର ପଡ଼ବା କି ପୁରା ଏନେବଲ୍‌ଟା କରିଦେବାର ପଡ଼ବା। ଏନ୍ତା ଏନେବଲ୍ କରିଦେଲେ ଆପଣମାନଙ୍କର ମୋବାଇଲର ଡାଟା ବହୁତ ଜଲ୍ଦି ଖତମ୍ ନାଇଁ ହୁଏ। ଓକେ କରିଦେମା। ଦେଖ, ମୁଇଁ ଆପଣମାନକେ ପୁରା ଦେଖେଇ ବି ଦଉଛେ କେନ୍ତା ଇଚନ୍ ଏନେବଲ୍ କଲେ ଅଟୋମେଟିକ୍ ଡାଉନଲୋଡ୍ ହେବା କି ନାଇଁ ହୁଏ, ମୁଇଁ ଆପଣମାନକେ ଦେଖେଇ ଦଉଛେ। ମୁଇଁ ଗୁଟେ ମୋର୍ ଭାଇ ସାଙ୍ଗେ ମୁଇଁ ଚାଟ୍ କରି କରି ଆପଣମାନକେ ମୁଇଁ ଦେଖେଇ ଦଉଛେ। ଆପଣମାନେ ଦେଖିବେ ଫ୍ରେଣ୍ଡ, ଫଟୋଟା କେନ୍ତା ଅଟୋମେଟିକ୍ ଡାଉନଲୋଡ୍ ହେବା କି ନାଇଁ ହୁଏଛେ। ମୁଇଁ ଏନେବଲ୍‌ଟା କରିଦେଛେ, ଆପଣମାନେ ଦେଖିବେ ପିକ୍‌ଟା କେନ୍ତା ଅଟୋମେଟିକ୍ ଡାଉନଲୋଡ୍ ହେବା ନାଇଁ ହୁଏ। ଆପଣମାନେ ଦେଖିବେ ଫଟୋଟା ଅଟୋମେଟିକ୍ ଡାଉନଲୋଡ୍ ନାଇଁ ହୁଏ। ଦେଖ ଫ୍ରେଣ୍ଡ, ଆପଣମାନେ ଦେଖିଲେ ଅଟୋମେଟିକ୍ ଡାଉନଲୋଡ୍ ନାଇଁ ହୁଏ। ଆପଣମାନଙ୍କ ମନ ପସନ୍ଦର ହିସାବରେ ଆପଣମାନେ ଡାଉନଲୋଡ୍ କରିପାରବେ। ଫ୍ରେଣ୍ଡସ୍, ମୁଇଁ ଚାଲ ଟିକ୍ ଚିହ୍ନା ଦେମି, ଅଟୋମେଟିକ୍ କେନ୍ତା ଡାଉନଲୋଡ୍ ହେଇଯିବା ଆରୁ ମୋର୍ ଡାଟା ସରିଯିବା। ମୁଇଁ ସେଟାକେ ଏନେବଲ୍ କରୁଛେ ଫାର୍ଷ୍ଟ, ତାପରେ ମୁଇଁ ଥରେ ପିକ୍ ମାଗବି, ଦେଖବ। When using data. ଦେଖ, ମୁଇଁ ଏନ୍ତା ଟିକ୍ ଚିହ୍ନ ମାରି ଦଉଛେ, ମୁଇଁ ତାପରେ ଆଉ ଥରେ ପିକ୍ ମାଗବି, ଦେଖବ ଅଟୋମେଟିକ୍ ଡାଉନଲୋଡ୍ ହେଇଯିବା, ଡାଟାଟା ସରିଯିବା। ମୁଇଁ ଆଉ ଥରେ ପିକ୍ ମାଗୁଛେ। ଆପଣମାନେ ଦେଖିବେ ଅଟୋମେଟିକ୍ ପୁରା ପିକ୍‌ଟା ପୁରା ଡାଉନଲୋଡ୍ ହେଇଯିବା। ଆପଣମାନେ ଦେଖିବେ ଏବେ ଅଟୋମେଟିକ୍ ପୁରା ଫଟୋଟା ପୁରା ଡାଉନଲୋଡ୍ ହେଇଯିବା। ଦେଖ ଫ୍ରେଣ୍ଡ, ଅଟୋମେଟିକ୍ ଡାଉନଲୋଡ୍ ହେଇଗଲା ଆଉ ମୋର୍ ଡାଟାଟା ସରିଯିବା। ସୋ ଫ୍ରେଣ୍ଡ, ଆପଣମାନେ କେନ୍ତା କରବା ନାଇଁ ନା, ଆପଣମାନକେ ଏନେବଲ୍‌ଟା କରିଦେବା ପଡ଼ବା। କାଣା କରବା? ଥ୍ରୀ ଡଟ୍‌ରେ କ୍ଲିକ୍ କରବେ, ଦେନ୍ ସେଟିଂ ବୋଲେ ଅପସନ୍‌ଟା ଅଛେ, କ୍ଲିକ୍ କରବେ। ତାପରେ ଏନ୍ତା ଇଣ୍ଟରଫେସ୍ ଆସିଲେ ଷ୍ଟୋରେଜ୍ ଆଣ୍ଡ ଡାଟାରେ କ୍ଲିକ୍ କରିଦେବେ। ଦେନ୍ ଏନ୍ତା ଗୁଟେ ଇଣ୍ଟରଫେସ୍ ଆସବା, ତାପରେ when using mobile ଡାଟାରେ ଆପଣମାନକେ କ୍ଲିକ୍ କରବାର ପଡ଼ବା। ଦେନ୍ ତାପରେ ଆପଣମାନେ କାଣା କରବାର ପଡ଼ବା କି ପୁରା ଏନେବଲ୍ କରିଦେବାର ପଡ଼ବା। ଏନ୍ତା କରିଦେଲେ ଆପଣମାନଙ୍କର କୌଣସି ଭିଡିଓ ୟା ଫଟୋ ବି ଅଟୋମେଟିକ୍ ଡାଉନଲୋଡ୍ ନାଇଁ ହୁଏ ଆପଣମାନଙ୍କର ବିନା ପରମିସନ୍‌ରେ। ସୋ ଆପଣମାନେ କାଣା କରବାର? ଓକେ କରିଦେବାର ପଡ଼ବା। ଫ୍ରେଣ୍ଡ, ମୋର୍ ଯଦି ଭିଡିଓ ଭଲ୍ ଲାଗଲା ଆପଣମାନକେ ବୋଇଲେ ପ୍ଲିଜ୍ ଲାଇକ୍ କର, ସବସ୍କ୍ରାଇବ୍ କର ଆଉ ପାଖେ ଥିବା ବେଲ୍ ଆଇକନ୍‌କେ ବଜେଇ ଦିଅ, ଯେହେତୁ ମୁଇଁ ଆପଣମାନଙ୍କର ଲାଗି ଏନ୍ତା ନୂଆ ନୂଆ ଭିଡିଓ ଆପଣମାନଙ୍କର ଲାଗି ମୁଇଁ କ୍ରିଏଟ୍ କରୁଥିମି। ସୋ ଫ୍ରେଣ୍ଡସ୍, ପ୍ଲିଜ୍ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍।